ବରଗଡ଼ ଜିଲ୍ଲାନୁ ଘଟିଛେ ବାଲେଶ୍ୱର ଭଳିଆ ସମାନ ଘଟଣା। ବାଲେଶ୍ୱର ନେ ଯେନ୍ତା ଟ୍ରେନ ପଲଟି ଯାଇଛେ, ଠିକ୍ ହେନ୍ତା ବରଗଡ଼ ଜିଲ୍ଲାର ଭଟଲି ନେ ବି ଟ୍ରେନ ପଲଟି ଯାଇଥିବାର ଖବର ସାମ୍ନାକେ ଆସିଛେ। ଫରକ ଖାଲି ଏତ୍କି ହେ ଯେ ବାଲେଶ୍ୱରରଟା ଯାତ୍ରୀବାହୀ ଟ୍ରେନ ଆଏ, ବେଲକି ଇଟା ହେଉଛେ ମାଲବାହୀ ଟ୍ରେନ। ଜୁହାର, ଆପଣମାନେ ଦେଖବାର ମୂଲ କରିଦେଲେନ ବରଗଡ଼ ଜିଲ୍ଲାର ଟିକିନିକି ଖବର ଦଉଥିବାର ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ। ବର୍ତ୍ତମାନ ଯିମା ଆଜିର ଇ ବଡ଼ ଖବର ଆଡ଼କେ। ବରଗଡ଼ ଜିଲ୍ଲା ଭଟଲି ବ୍ଲକ ମେଣ୍ଢାପାଲି ପାଖେ ଚୁନପଥର ଲୋଡ ଥିବା ଟ୍ରେନ ଦୁର୍ଘଟଣାଗ୍ରସ୍ତ ହେଇଛେ। ଡୁଙ୍ଗରିର ଚୁନପଥର ଖଣିନୁ ସେ ବରଗଡ଼ ଯାଉଥିଲା ବେଲକେ ଇ ଟ୍ରେନ ଦୁର୍ଘଟଣାର ଶିକାର ହେଇଥିବାର ଖବର ମିଲିଛେ। ଅସଲରେ ଦେଖମା ବେଲେ ଟ୍ରେନର ହ୍ୱିଲ ଛିଡ଼ି ଯାଇଥିବାର ଲାଗି ପାଞ୍ଚଟା ବଗି ପରଛା ଉଲ୍ଟି ପଡ଼ିଛେ। ବରଗଡ଼ର ସିମେଣ୍ଟ ଫ୍ୟାକ୍ଟ୍ରି ନିକେ ଚୁନ ପଥର ନେଇକିରି ଗଲା ବେଲେ ଇ ଘଟଣାଟା ଘଟିଥିବାର ଖବର ମିଲିଛେ। ଯାହା ଜଣା ପଡ଼ିଛେ, ଇ ଦୁର୍ଘଟଣା ନେ କାହାରିର ଜୀବନ ହାନି ନେ ହେଇ। ଘଟଣାସ୍ଥଲେ ପୁଲିସ ପହଞ୍ଚି ତାର ପଚରା ଉଚରା ଚଲେଇଛେ। ଆମେ ଆପଣଙ୍କୁ ଜଣାବାର ଚାହେମୁ ଯେ 3 ଦିନ ତଲେ 2 ତାରିଖ ଦିନେ ବାଲେଶ୍ୱର ଜିଲ୍ଲା ବାହାନଗା ନେ ସବୁଥିରୁ ବଡ଼ ଟ୍ରେନ ଦୁର୍ଘଟଣା ଘଟିଛେ, ଯେନ କି ଏତେବେଲ ତକ୍ ସରକାରୀ ସୂଚନା ଅନୁସାରେ 275 ଜଣଙ୍କର ଜୀବନ ଯାଇ ସାରିଲାନ। 1000ନୁ ବି ଅଧିକା ଲୋକମାନେ ଖଣିଆ ହେଇଥିବାର ସୂଚନା ମିଲିଛେ। ବରଗଡ଼ ଜିଲ୍ଲାର ଏନ୍ତା ସବୁ ଟିକିନିକି ଖବର ଜାନବାର ଚାହୁଁଛନ୍ ବେଲେ ଇହାଦେ ହିଁ ସବସ୍କ୍ରାଇବ କରିଦଉନ୍ ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ।